ରାକ୍ଷୀ ସ୍ପେଶାଲ ଲାଗି ଏଇଟା ରାକ୍ଷୀ ସ୍ପେଶାଲ ଲାଗି, ଦେଖୁନ୍, ଦେଖୁନ୍ କେନ୍ତା ଦିଶୁଛେ। କଲର ବି ଫୁଲ ଗ୍ୟାରେଣ୍ଟି କଲର, ଏନ୍ତି ନୁହେଁ କି ଖାଲି ଏଇଟା ଆମେ ଦେଖେଇ ଦଉଛୁ, ଏଇଟା ନେଇଗଲେ ହେଲା। କଲର ଗ୍ୟାରେଣ୍ଟି ଆସବା ପୁରା। ଫୁଲ ଗ୍ୟାରେଣ୍ଟି କଲର। ପୁରା ଏଣ୍ଟିକ୍ ପିସ୍। ଏଣ୍ଟିକ୍ ପିସ୍ ଏଟା। ଏଇଟା ରେଡ୍ କଲର ବର୍ଡର ରେ ଫୁଲର କାମ ହେଇଛେ। ତାର ଏଇଟା ଚୂଡ଼ା ଧଡ଼ି, ଡବଲ ଧଡ଼ି। ହଁ, ଏଟା କଫି କଲର ଧଡ଼ି। କଲର ଧଡ଼ି। ଧଡ଼ି କଫି କଲର ରେୟାର ରେ ଆସି ପୁରା। ଯେନ୍ ଜାଗାରେ ଖୋଜୁଥିଲେ ବି ସବୁ ଜିନିଷ ନାଇଁ ମିଲେ, ଏଇ ସବୁ ଜିନିଷ। Baby pink colour. Baby pink colour, ଆଉ ସପ୍ତା ଅଛି। ପୁରା ସପ୍ତା କ୍ଲିୟର ଆଇବା, ଏକଦମ ବଢ଼ିଆ ଆଇବା। ପୁରା ଫାଇନ୍ କ୍ୱାଲିଟି ଶାଢ଼ୀ। ପୁରା ଫାଇନ୍ କ୍ୱାଲିଟି। କପଡ଼ା ବି ଏକଦମ ବଢ଼ିଆ ରହିବା। କ୍ୱାଲିଟିରେ ତମେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ତମେ ହେଭି କ୍ୱାଲିଟି ଯାହା ଯାହାକୁ ଦରକାର, ଏଇଟା ହିଁ ବେଷ୍ଟ ଜାଗା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ପହଞ୍ଚି ଗଲି ନା ଶିବାନୀ ମେହେର ନାନୀ ଘରକେ। ଆଉ ଅନଲାଇନ୍ ତାର୍ ମାନେ ଶାଢ଼ୀ ବେପାର ଗୁଟେ ବହୁତ ଚର୍ଚ୍ଚିତ ଚେହେରା, ଆଉ ବହୁତ ଫେମସ୍ ଆନ୍, ଆପଣମାନେ ବହୁତ ଧୁରିଆ ଧୁରିଆ ନୁ ଘିନି ଆସୁଛନ୍ ତାକର ଘରକେ। ଆଉ ବହୁତ ଲୋକ୍ ଜାନି ନା ପାରବା ତାକର ଘରଟା ହଉଛେ ସମ୍ବଲପୁର, ଆଉ ବହୁତ ଲୋକ୍ ରେମଣ୍ଡାର ବୋଲି ଭାବୁଛନ୍। କାଁ କରି ବୋଇଲେ ରେମଣ୍ଡା ଭିଲେଜ ଆମର ଚ୍ୟାନେଲ୍ ନା ବୋଲି ତାକର ଘରଟା ବୋଲି ରେମଣ୍ଡା ବୋଲି ଭାବୁଛନ୍। ତାକର ଆଡ୍ରେସଟା ହେଲା ସମ୍ବଲପୁର। ଆଉ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ଏକ୍ସକ୍ଲୁସିଭ୍ କଲେକ୍ସନ୍ ମାନେ ସମ୍ବଲପୁର, ଶିବାନୀ ମେହେର ନାନୀ ଘରନୁ ସମ୍ବଲପୁର। ଦେଖୁନ୍ କେତେ ସାରା କଲେକ୍ସନ୍। ଆଉ ଗଲା ହପ୍ତାରେ ତ ତାର୍ ମାନେ ଗଲା ବୁଧବାର ଦିନ ଦେଖେଇଥିଲା ସବୁ ପେଚୱାର୍କର ଶାଢ଼ୀ, ଆଉ ଏଇଟା ବି ନେକ୍ସଟ ବୁଧବାର ଦିନ ଦେଖିପାରବେ ଏ ପେଚୱାର୍କ ଆଉ ବି କଲେକ୍ସନ୍ ନୂଆଟା ମାନେ ପହଞ୍ଚିଛେ, ବହୁତ ହ୍ୟୁଜ୍ କଲେକ୍ସନ୍। ଆଜକା ରାମା ଗ୍ରୀନ୍ ସ୍ପେଶାଲ ଦେଖିପାରୁଥିବେ, ପୁରା ଶାଢ଼ୀର ପାହାଡ଼ ଗଦେଇ ଦେଇଛନ୍। ଆଜକା ସବୁ ଦେଖମା, ସବୁ ଦାମିକିଆ ଶାଢ଼ୀ। ଆଉ ଇଆଡ଼େ ଅଛି ଦେଖୁନ୍ ସବୁ କମ୍ ଦାମିକିଆ ଶାଢ଼ୀ ମାନେ, ଏଇଟା ସବୁ ଏଇଟା ଆମେ ନେକ୍ସଟ ଭିଡିଓରେ ଦେଖମା କେତେ ସାରା କଲେକ୍ସନ୍ ଅଛି। ଆପଣମାନେ ପୁରା ହୋଲସେଲ୍ ସବୁ ପ୍ରକାର ନେଇପାରବେ। ତାକରୁ ଡାଇରେକ୍ଟ ପଚରାମା ଯାଉ କେନ୍ତା ଅଛି, କାଣା ଅଛି କଲେକ୍ସନ୍, କେନ୍ତା ପ୍ରାଇସ୍ ଅଛି। ଦାଦା, ସ୍ୱାଗତ। ନମସ୍କାର। ଆପଣର ନାଁଟା ଆଉ ଆଡ୍ରେସ୍ ଫେର୍ ଦେଇଦଉନ୍, ଯେନ୍ ମାନେ ନୂଆ ଦର୍ଶକ ଜୁଡ଼ିଛନ୍। ମୋ ନାଁଟା ଶିବାନୀ ମେହେର, ମାରୱାଡ଼ିପଡ଼ା ମେହେର ଗଲି, ସମ୍ବଲପୁର। ଆଉ ଏଇଟା, ଏଇ ଶାଢ଼ୀ ମାନେ ଯେନ୍ ଇହାନ୍ ଦେଖା ହେବା, ଆଗକେ କେନ୍ତା ହିସାବେ ଦେସନ୍, କାଣା ହେସନ୍, ଫେର୍ ଯେନ୍ ମାନେ ନୂଆ ଦର୍ଶକ ତାକର୍ ଫେର୍ କହିଦଉନ୍। ଆମର ଆଡ୍ରେସଟା ହେଲା ମେହେର ଗଲି, ମାରୱାଡ଼ିପଡ଼ା, ସମ୍ବଲପୁର। ସମ୍ବଲପୁର। ହଁ। ବହୁତ ଲୋକ ଜାନୁଛନ୍ କି ରେମେଣ୍ଡା। ରେମେଣ୍ଡାର ବୋଲି, ରେମେଣ୍ଡାର। ରେମେଣ୍ଡାର ନୁହେଁ, ଆମେ ପ୍ରପର ସମ୍ବଲପୁର। ସମ୍ବଲପୁରର। ଯେ ଯଦି ଟାଉନ ଆଡୁ ଆସୁଛନ୍, ହଁ, ବେଲେ ଗୋଲବଜାରକେ ଆସିକରି ବି କଲ୍ କରବେ ବେଲେ ହେବା। ଆର୍ ଯଦି ହେଟା ବି ନାଇଁ ଜାନଲେ, ହଁ, ପୁରା ଚର୍ଚ୍ଚିତ ଗୁଟେ ଘାଟଟେ ଅଛେ, ମାରୱାଡ଼ିପଡ଼ା ଘାଟ ବୋଲସନ୍। ହଁ। ସେ ପାଖେ। ରିଙ୍ଗ ରୋଡ, ରିଙ୍ଗ ରୋଡ ଲାଗି କରି ଅଛେ ଦେଖ। ହଁ। ମାରୱାଡ଼ିପଡ଼ା ଘାଟ, ପରଶୁରାମ ଭବନର ବ୍ୟାକ୍ ସାଇଡରେ ଆମର ଘରଟା ଅଛେ, ସେନକେ ଆସିକରି ବି କଲ୍ କରବେ ବେଲେ ତାଙ୍କୁ ରିସିଭ କରବାର ଲାଗି। ସମ୍ବଲପୁରର ଯେନ୍ସି ଏରିଆ ନୁ ଥିଲେ ବି ଦାଦାକେ କଲ୍ କରବେ କି ସେମାନେ ପ୍ରପର ଡାଇରେକ୍ସନ ଦେଇଦେବେ, ଆର୍ ହେବା ବେଲେ ଯାଇକରି ଟାଇମ୍ ପଡ଼ଲେ ଘରକେ ବି ରିସିଭ କରିକରି ଆନବେ ଆଉ ଦେଖାବେ। ଏଇଟା ତ ହେଲା ଯେନ୍ ମାନେ ଘରକେ ଭିଜିଟ କରବେ, ଶାଢ଼ୀ ମାନେ ଘିନବାର ଲାଗି ଚାହୁଁଛନ୍, ଆର୍ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ ଆଉ ହ୍ୱାଟ୍ସଆପ୍ ଯେନ୍ କରବେ, ତାଙ୍କୁ ଫଟୋ ପୁରା ଫୁଲ ପଠେଇଦେମା। ହଁ। ପସନ୍ଦ ଯଦି ଆଇଲା, ହଁ, ଯଦି ହେଟା ବି ପସନ୍ଦ ନାଇଁ କଲେ ଆଉ 10ଟା 20ଟା ମାଗବେ, 10ଟା 20ଟା ଫଟୋ ଦେଇଦେମା। ଆଉ ବି ଦେଇପାରବା। ହଁ। ଆଉ ପସନ୍ଦ କଲା ଆଉ ତାର ପହଲା ପେମେଣ୍ଟ ହେସି, ଫୋନ ପେ ହଉ କି ଗୁଗଲ ପେ ହଉ କି ପେଟିଏମ ହଉ, ଯେନ୍ଟା ବି ହେବା କରବେ। ପେମେଣ୍ଟ ହେଇ ସାରଲା ବାଦ ତେହେରୁ ଆପଣ ମାନେ ବାଇ ପୋଷ୍ଟ ମାଧ୍ୟମରେ, କୋରିୟର ମାଧ୍ୟମରେ ସବୁ ପଠେଇ ଦେସନ୍। ଯଦି ବସରେ ଦେଇଦନ୍ ବୋଲବେ, ବସରେ ଦେଇଦେମା। ବସର ଖାଲି କେନ୍ ବସଟା ତାଙ୍କର ଗାଁ କି ଯାଉଛେ, ଖାଲି ଟିକେ ଜନେଇଦେବେ। କହିଦେଲେ ବସରେ ବି ପଠେଇ ଦେସନ୍। ଆଉ ଆଜିକା ରାକ୍ଷୀ ସ୍ପେଶାଲ ଦେଖମା ବୋଲଦେଲେ ପରେ, ରାକ୍ଷୀ ସ୍ପେଶାଲ କାଣା ଆସିଛେ ଆଜିକା? ଆଜି ରାକ୍ଷୀ ସ୍ପେଶାଲ ରାମା ଗ୍ରୀନର ଏକ ସେ ଏକ ଡିଜାଇନ ଆସିଛେ। ଏକ ସେ ଏକ ଡିଜାଇନ ରାମା ଗ୍ରୀନ ସ୍ପେଶାଲ ରାକ୍ଷୀର। ଆଉ ଫୁଲ ଧଡ଼ିରେ ବି ଡବଲ ଧଡ଼ି ଆସିଛେ। ଏଟା ମାନେ ତ ଦେଖମା। ରାମା ଗ୍ରୀନ। ହଁ। ଫୁଲ ଧଡ଼ିରେ ଡବଲ ଧଡ଼ି ଅଛି। ଡବଲ ଧଡ଼ି ଅଛି। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ବହୁତ ଅପେକ୍ଷା କରିଦେଲା ନା, ଯାଉଁ ଷ୍ଟାର୍ଟ କରମା ଆଉ ଦେଖମା। ରାମା ଗ୍ରୀନରେ ଲାଲ ବର୍ଡର, ହଁ, ଫୁଲ ଧଡ଼ି। ଫୁଲ ଧଡ଼ି। ଦେଖୁନ୍, କପଡ଼ାର କ୍ୱାଲିଟି ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ଏକ ନମ୍ବର କ୍ୱାଲିଟି ଯେନ୍ଟା କି ପୁରା। ପୁରା ଏକ ନମ୍ବର କ୍ୱାଲିଟି ଅଛେ। ଇଟା ତାର ଆଁଚଲଟା, ତାର ବଡିଟା। ଜବରଦସ୍ତ ଦିଶୁଛେ ଦେଖୁନ୍। ରାମା ଗ୍ରୀନରେ ଏକ ନମ୍ବର ଡିଜାଇନଟେ ଅଛେ। କାଣା ଆସବା ଏଟା? ଇଟା 5000 ଟଙ୍କା ମାତ୍ର। 5000 ଟଙ୍କା ଆସବା ଏଟା। ଇଟା ବି ଗୁଟେ ଦେଖୁନ୍, ଲାଇଟ୍ କଲରରେ ଅଫିସିଆଲ ପ୍ୟାଟର୍ନରେ ଆଏବା। ଇଟା ବି ଲାଲ ଧଡ଼ିରେ ଅଛେ। ଇଟା ବି ଫୁଲ ଧଡ଼ି ଏ। ବଢ଼ିଆ ଦିଶୁଛେ ଏଟା ବି। ଇଟା ବି ଏକଦମ ବଢ଼ିଆ ଲାଗବା। ଇଟା ସବୁ ରାକ୍ଷୀ ସ୍ପେଶାଲ ଲାଗି ଆଇଛେ। ଏଟା ରାକ୍ଷୀ ସ୍ପେଶାଲ ଲାଗି ଆଇଛେ, ଦେଖୁନ୍। ନୂଆ ନୂଆ ଡିଜାଇନ ମାନେ ରାକ୍ଷୀ ସ୍ପେଶାଲ ଲାଗି ଆଇଛେ। ଆଜିର ସ୍ପେଶାଲ ହେଲା ରାକ୍ଷୀ ସ୍ପେଶାଲ। 5000। ଏଟା ବି 5000 ଟଙ୍କା ପଡ଼ବା। ଇଟା ଗୁଟେ ଦେଖୁନ୍, ଇଟା ସାଇନିଂ ଧଡ଼ି ନୁହେ, ଇଟା ସୂତା ଧଡ଼ି ଏ। ଇଟା ସୂତା ଧଡ଼ି ଏ। ତାନୁ ଟିକେ କମ୍ ରେଟ୍ ବି ଏ। ସୂତା ଧଡ଼ି ତାନୁ ଟିକେ କମ୍ ପଡ଼ସି। ଇଟା ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆଏବା। ସବୁ ନର୍ତକୀ ଡିଜାଇନରେ ଅଛେ, ହାତୀ ମାନେ ଅଛନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ପୁରା ବଢ଼ିଆ ଦିଶୁଛେ। ଇଟା 4500 ଟଙ୍କା। 4500 ଟଙ୍କା ପଡ଼ବା ମାତ୍ର। ଦେଖୁନ୍ କେତେ ଜବରଦସ୍ତ କ୍ୱାଲିଟିର ଶାଢ଼ୀ, ଡବଲ ଧଡ଼ି ଅଛେ। ଇଟା ଗୁଟେ ଦେଖୁନ୍, ତାଜମହଲ ଅଛି। ତାଜମହଲ ଡିଜାଇନ। ଏଟା ବି ସେ ଗ୍ରୀନ ଆଉ ୟେଲୋ କଲରର ମିକ୍ସରେ। ବଢ଼ିଆ ଦିଶୁଛେ ଗ୍ରୀନ ୟେଲୋ କଲର କମ୍ବିନେସନ। ବହୁତ ଡିମାଣ୍ଡ ଅଛି। ଏଟା ବି ଫୁଲ ଧଡ଼ି ହେ। ବହୁତ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟା ବି 5500 ଆଏବା। 5500 ଟଙ୍କା ଆସବା। ଏଟା ଗୁଟେ ଦେଖୁନ୍, ଗ୍ରୀନ କଲରରେ। ଏଟା ବି ଫୁଲ ଧଡ଼ିରେ ଅଛେ। ବହୁତ ବଢ଼ିଆ ଦିଶୁଛେ, ଏଟା ବି ଫୁଲ ଧଡ଼ିର। ସମସ୍ତେ ତ ମାଛ ଧଡ଼ି ଦେଖଉଛନ୍, ଆମେ ବି ଦେଖାମା। ସେତାର ରେଟ୍ ବି 6000 ଟଙ୍କା ଅଛେ। ଲେକିନ୍ କ୍ୱାଲିଟି ବହୁତ ଫରକ ଆସବା କେ। ହଁ, କ୍ୱାଲିଟି ବହୁତ ଫରକ ଆଏବା। ଦେଖମା ସେଟା। ଏଟା ବି 5000। ଏଟା ବି 5000 ଟଙ୍କା, ସେଟା ସସ୍ପେନ୍ସ ଅଛେ। ଆଉ ଗୁଟେ ପିଙ୍କ କଲରରେ ଦେଖୁନ୍, ଗ୍ରୀନ ଧଡ଼ିରେ। ଏଟା ବଢ଼ିଆ ଦିଶୁଛେ, ପୁରା ଏକ ନମ୍ବର କ୍ୱାଲିଟି ଦିଶୁଛେ ଶାଢ଼ୀଟା, ଦେଖୁନ୍ କେନ୍ତା ଦିଶୁଛେ। କଲର ବି ଫୁଲ ଗ୍ୟାରେଣ୍ଟି କଲର, ଏନ୍ତି ନୁହେଁ କି ଖାଲି ଏଟା ଆମେ ଦେଖେଇ ଦଉଛୁ, ଏଟା ନେଇଗଲେ ହେଲା। କଲର ବି ପୁରା ଗ୍ୟାରେଣ୍ଟି ଆସବା ପୁରା। ଫୁଲ ଗ୍ୟାରେଣ୍ଟି କଲର। ଆର୍ କଲର ଏକା ଦିଶୁଛେ ଦେଖୁନ୍, ପୁରା ପାଟ ବାଇ ସାଇନିଂ ହଉଛେ, ଆର୍ କେନ୍ତା ସବୁ ଶାଢ଼ୀ ସାଇନିଂ ଆଏବା। ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଏଟାର ରେଟ୍ କାଣା ଆସବା? ଏଟା ବି 5000। 5000। ତାପରେ ଆମେ ଯିମା ମାଛ ଧଡ଼ି, ଲାଲ ବର୍ଡର। ମାଛ ଧଡ଼ି ଲାଲ ବର୍ଡର। ରାମା ଗ୍ରୀନ। ରାମା ଗ୍ରୀନ, କେନ୍ତା ଦିଶୁଛେ ଦେଖୁନ୍। 3D pattern ଅଛେ, ଆର୍ କେନ୍ତା କ୍ୱାଲିଟି ବି ଦେଖୁନ୍ କେତେ ବଢ଼ିଆ ଲାଗ୍ବା। ଏକଦମ ମସ୍ତ ଲାଗ୍ବା ଡିଜାଇନଟା। ବଢ଼ିଆ ଲାଗୁଛେ। ଏଟା ତାର ବଡିଟା। ଏଟା ତାର ଆଞ୍ଚଲ। ଆଞ୍ଚଲ। କାଣା ଆସବା ତାର ପ୍ରାଇସ୍? ଏଟା 6000। 6000 ଟଙ୍କା ଦେଖୁନ୍ ଏଟା। ସବୁ ଜାଗାରେ ତ ମିଲି ଯାଉଛେ ଶାଢ଼ୀ, ଲେକିନ୍ ଶାଢ଼ୀର କ୍ୱାଲିଟି ଟିକେ ଦେଖବେ। କ୍ୱାଲିଟି ଟିକେ ଦେଖବେ। ରେଟ୍ ଟିକେ ବଢ଼ି ଯାଇଛେ ଅବଶ୍ୟ, ଅଲଗା ଥର ଅପେକ୍ଷା ରେଟ୍ ବଢ଼ି ଯାଇଛେ, ଲେକିନ୍ କ୍ୱାଲିଟି ବି ବଢ଼ା ହେଇଛେ। କ୍ୱାଲିଟି ବି ବଢ଼ା ହେଇଛେ। ନାଇଁ ଭାବନ୍ କି ତାର ରେଟ୍ ବଢ଼ି ହଲକା ଜିନିଷ କେ ଆଗ ଯେନ୍ ଭିଡିଓ ମାନେ ଦେଖୁଥିଲେ, ସେ କ୍ୱାଲିଟି ନାଇଁ ନ, ଇହାଚିନି ତାର କ୍ୱାଲିଟି ବି ଇମ୍ପ୍ରୁଭ କ୍ୱାଲିଟି ଅଛେ ତାର ମାନେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ, ବ୍ଲୁ ଧଡ଼ି। ବ୍ଲୁ ଧଡ଼ି ରାମା ଗ୍ରୀନ କେନ୍ତା ଦିଶୁଛେ ଦେଖୁନ୍, ପୁରା ସାଙ୍ଗେ ସାଙ୍ଗେ ପସନ୍ଦ ଲାଗିବା ଏଟା ତାର ବାଉନଲା ଶାଢ଼ୀ ନେସେ, ଏକ ନମ୍ବର ପୁରା ଶାଢ଼ୀ ଲାଗବା ପୁରା। ଦେଖୁନ୍। ଆର୍ କେନ୍ତା ଦେଖୁନ୍, ଧଡ଼ି ଭିତରେ କେନ୍ତା କାମ ହେଇଛେ ଗୁଟେ ଦେଖୁନ୍, ୟୁନିକ୍ ଡିଜାଇନ ଅଛେ ଏଟା ଗୁଟେ, ବଢ଼ିଆ ଲାଗୁଛେ। ପୁରା ସାଫ ସୁତରା ସବୁ ଆଏବା। ହଁ, ହଁ। କେନ୍ସିଟା ଇଆଡ଼େ ସିଆଡ଼େ ବି ନାଇଁ ଥାଏ, ସୂତା ଖଣେ ବି ଇଆଡ଼େ ସିଆଡ଼େ ନାଇଁ ଥାଏ। ବୁନକର କେ କୁହାଇ କରି କ୍ୱାଲିଟି ବଢ଼ା ହେଇଛେ। ପୁରା କ୍ୱାଲିଟିରେ ଏକଦମ ପୁରା ଇମ୍ପ୍ରୁଭ କରା ହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଗୁଟେ ଦେଖୁନ୍ ରାମା ଗ୍ରୀନରେ। ରାମା ଗ୍ରୀନ ରେଡ୍। ବେଲେ ଏତାର ରେଟ୍ କାଣା ଆସବା ଦା? 6000 ଟଙ୍କା। 6000 ଟଙ୍କା। ତାରପରେ ଏଟା ବି ଆଉ ଗୁଟେ ରାମା ଗ୍ରୀନରେ ଅଛେ। ଏଟା ଗୁଟେ ପୁରା ଏଣ୍ଟିକ୍ ପିସ୍ ହେ। ଏଣ୍ଟିକ୍ ପିସ୍ ଏଟା। ଏଇଟା ରେଡ୍ କଲରର ବର୍ଡରରେ ଫୁଲର କାମ ହେଇଛେ। ତାର ଏଇଟା ଚଉଡ଼ା ଧଡ଼ି, ଡବଲ ଧଡ଼ି ହେ। ଏଟା କଫି କଲର ଧଡ଼ି ଅଛେ। କଲର ଧଡ଼ି ଅଛେ। ଧଡ଼ି କଫି କଲର ରେୟାରରେ ଆସି ପୁରା। ଯେନ୍ ଜାଗାରେ ଖୋଜୁଥିଲେ ବି ଇ ସବୁ ଜିନିଷ ନାଇଁ ମିଲେ, ଇ ସବୁ ଜିନିଷ। ଏଇ ଜିନିଷ ମାନେ ଦେଖୁନ୍ କେନ୍ତା। ତାର କ୍ୱାଲିଟି ବି ଏକଦମ ଏକ ନମ୍ବର ଆଏବା। ଏକ ନମ୍ବର କ୍ୱାଲିଟି ପୁରା। ଏଟା ହେଲା ତାର ମାଛ, ଇ ମାଛ ଅଛେ ଆଞ୍ଚଲଟା, ବାକି ତ ଗୋଲ ଗୋଲ ଫୁଲ ଆଏସି, ଇ ମାଛ ଅଛନ୍। ଆଉ ଇତାର ରେଟ୍ ବି 6000 ଟଙ୍କା ଅଛେ। 6000 ଟଙ୍କା ଆସବା ଦେଖୁନ୍। ଏକ୍ସେଲେଣ୍ଟ କ୍ୱାଲିଟି ତାର ଦେଖୁନ୍, ଧଡ଼ିରେ ପୁରା ଏକଦମ ବଢ଼ିଆ ଲାଗୁଛେ କଲର ସାଥେ କରି। ଆଉ ଗୁଟେ ରାମା ଗ୍ରୀନ, କୋଣାର୍କ ଚକ୍ର ଡିଜାଇନ। ହାତେ ଧରିଥିବେ ବେଲେ କପଡ଼ା କଥା କହେବା, ଆମେ କହେଲେ ତ ବେଶୀ ଭଲ୍ ନୁହେଁ। ଲେକିନ୍ କପଡ଼ାଟା କଥା କହେବା। କପଡ଼ା କଥା କହେବା ତାର ମାନେ ଦେଖୁନ୍। ଏଇଟା ଗୁଟେ କେନ୍ତା ଲାଗୁଛେ ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ। ମାଛ ପୁରା ଗୋଲ୍ଡେନ କଲରର ମାଛ ଅଛେ ଏଠି ଦେଖୁନ୍। କେତେ ସାଫ କାମ ହେଇଛେ ହେଟା ଦେଖୁନ୍, କ୍ୱାଲିଟି ବି। ପୁରା ସଫା କାମ, ପିନ୍ଧିଥିଲେ ପୁରା ଜବରଦସ୍ତ ଲାଗ୍ବା। ରାମା ଗ୍ରୀନ। ଏଟା ରେଟ୍ ବି 6000 କେ। ଏଟା ବି 6000। ଆଜିର ପୁରା ରାମା ଗ୍ରୀନ ସ୍ପେଶାଲ, ରାଖୀ ସ୍ପେଶାଲ। ତାର ମାନେ ଦେଖୁନ୍, ରାମା ଗ୍ରୀନର ତାର ମାନେ ଯେନ୍ଟା ଟ୍ରେଣ୍ଡରେ ଚାଲିଛେ ସେ ଦାଦା ପୁରା ଆପଣ ପୁରା ଟ୍ରେଣ୍ଡରେ ଦେଖା ହଉଛେ। ଆନିକରି ପୁରା ଦେଖେଇ ଦଉଛନ୍। ଦେଖୁନ୍, ଆପଣ ମାନେ ଏଇ ଶାଢ଼ୀ ମାନେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଆପଣଙ୍କର ଯଦି ଘରକେ କି ଆପଣଙ୍କର ଏରିଆରେ ଯଦି ବସ୍ ଯାଉଛେ ବେଲେ ଆମର ସମ୍ବଲପୁରରେ ବି ଡାଇରେକ୍ଟ ପଠେଇଦେବେ ବସ୍ରେ, ଆଉ କୋରିୟରରେ ବି ତ ପଠାବେ। ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି 6000 ଟଙ୍କା। 6000 ଟଙ୍କା ପଡ଼ବା। ଆଉ ଘରକେ ଭିଜିଟ। ଆଉ ଗୁଟେ ଡିମାଣ୍ଡିଂ ଶାଢ଼ୀ। ଆଉ ବି ରାମା ଗ୍ରୀନର ଅଛେ। ଏଇଟା ବି ଗୁଟେ ରାମା ଗ୍ରୀନ ଅଛେ, ଦେଖୁନ୍। ଆଜି ଖାଲି ଏନ୍ତି ଏନ୍ତି କ୍ୱାଲିଟି ଦେଖମା, ସ୍ପେଶାଲ ପୁରା। ପୁରା ଏଟା ଦେଖୁନ୍, ବୈତ ଡିଜାଇନର ରାମା ଗ୍ରୀନ ଏଟା। ଏଟା ବୈତ ଡିଜାଇନର ଅଛେ। ଜୋରଦାର ଲାଗୁଛେ ପୁରା ଏଟା। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା, ବୈତ ଡିଜାଇନର। ଏଟା ଗୁଟେ ଦେଖୁନ୍। ପିଙ୍କ କଲରରେ ବହୁତ ଲୋକ ଖୁଜସନ୍। ହଁ। ପିଙ୍କ କଲର ଦେଖୁନ୍, ପିଙ୍କ କଲର ଦେଖୁନ୍। ବେବି ପିଙ୍କ କଲର କହେସନ୍। ହଁ, ଏଟା ବେବି ପିଙ୍କ କଲର। ଏଟା ତାର ବହୁତ ଲୋକ ଖୁଜସନ୍, ଏଟା ବେବି ପିଙ୍କ କଲର ଦେଖୁନ୍, ବ୍ଲୁ ଧଡ଼ିରେ ଏଟା ପୁରା ବହୁତ ବଢ଼ିଆ ଦିଶଛି ଶାଢ଼ୀଟା। ଡବଲ ଧଡ଼ି। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା। ସବୁ ଏଣ୍ଟିକ୍ ପିସ୍ ମାନେ, ଡିଜାଇନ ମାନେ ଦେଖୁଥିବେ, ଖୁଜୁଥିବେ, କାହିଁ ନାଇଁ ମିଲେ। କାହିଁ ନାଇଁ ମିଲେ ଏନ୍ତା ଡିଜାଇନ। କଲର ଏନ୍ତି ଦିଶୁଥିବା, ଲେକିନ୍ କପଡ଼ାର କ୍ୱାଲିଟି ହଲକା ଥିବା। କମ୍ ରେଟ୍ରେ ମିଲିଗଲେ ବି। ଲେକିନ୍ କ୍ୱାଲିଟି ଅଲଗା ଅଲଗା, ଡିଜାଇନ ମାନେ ବି ଏକଦମ ହେଭି। ୟେଲୋରେ ମେରୁନ୍ ଧଡ଼ି। ୟେଲୋରେ ମେରୁନ୍ ଧଡ଼ି ଦେଖୁନ୍, ଏଟା ବି 6000 ଟଙ୍କା। ଏଟା ଗୁଟେ ମେହେନ୍ଦି କଲରରେ ଅଛେ, ଲାଲ ଧଡ଼ି। ଏଟା ତ ଡବଲ ଧଡ଼ି ଦେଖୁନ୍, ଫିର୍ ଆଗକେ ଆଉ ବି ସପ୍ତା ବାଲା କାମ ଫିର୍ ସେଟା ଦେଖମା, ଆପଣ ମାନେ ୱେଟ୍ କରିଥାଉନ୍। ଏକ୍ସେଲେଣ୍ଟ କଲେକ୍ସନ ଦେଖୁନ୍, ମେହେନ୍ଦି କଲରରେ ଦେଖୁନ୍ ପ୍ରଜାପତି ଡିଜାଇନ ଶାଢ଼ୀ। ଏଟା ବି ଲାଲ ଧଡ଼ି ଅଛେ। କେନ୍ତା ଲାଗୁଛେ? ଶଙ୍ଖ ବି ଅଛେ। ଶଙ୍ଖ ଅଛେ। ଶଙ୍ଖ ଅଛେ, ତାର ଉପରେ କଲସି ଡିଜାଇନ ଅଛେ। ଆଉ ଏଇଟା ଧଡ଼ିରେ ବି କଲସି ଡିଜାଇନ ଅଛେ। ଆପଣ ଏଟା ସ୍କ୍ରିନଶଟ କରି କରି ଜଲଦି ଜଲଦି ବୁକିଂ କରୁନ୍। ଏଟା ଗୁଟେ ଦେଖୁନ୍, ଅରେଞ୍ଜ କଲରରେ ଗ୍ରୀନ ଧଡ଼ି। ଏଟା କେନ୍ତା ଲାଗୁଛେ ଦେଖୁନ୍। ପୁରା ଭରି ଭରି ହେଇକରି କାମ ଅଛେ ଏଟା। ଦେଖୁନ୍। ହାତୀ ମାନେ ଥାଇକରି କେତେ ପସନ୍ଦ ଦିଶୁଛେ ଶାଢ଼ୀଟା, ଟିକେ ଦେଖୁନ୍। ଏଟା ଆଁଚଲଟା ଅଛେ, କେତେ ସାଇନିଂ ଅଛେ ଦେଖୁନ୍। ଆଉ ବଡିଟା ଦେଖମା। ବଡିଟା ଦେଖୁନ୍। ଏକଦମ ବଢ଼ିଆ ଲାଗୁଛେ। କେତେ ସାଫ କାମ ହେଇଛେ ଦେଖୁନ୍, ହାତୀ ମାନେ ବି ଗୁଟା ଗୁଟା ଦିଶୁଥିବେ। ପୁରା ଫଟୋ କାଟଲା ବି ପୁରା ବହୁତ ସାଫ କାମ ହେଇଛେ। ଦେଖୁନ୍, ଚଢ଼େଇ ମାନେ ବି ଅଛେ। ଏଟା ଗୁଟେ ଦେଖୁନ୍, ଏଟା ବି କୋଣାର୍କର କଫି ଧଡ଼ିରେ। ଏଟା ବି 6000 ନା? ଏଟା ବି 6000। ଏଟା ବି 6000। ଏଟା ଦେଖୁନ୍, ଏଟା ଯେତେ ଡବଲ ଧଡ଼ି, ଏଟା ମାନେ ଦେଖୁଛ ମାଛ ଧଡ଼ି, ସବୁ 6000। 6000 ଟଙ୍କା ଫ୍ଲାଟ କରିଦେଇଛନ୍, 6000 ଟଙ୍କା। ଦେଖୁନ୍, ଏଟା ଦେଖୁନ୍, କୋଣାର୍କ ସବୁ କ୍ୱାଲିଟି ବଢ଼ା ହେଇଛେ, ଏକ ନମ୍ବର ଜିନିଷ ମାନେ ଦେଖା ହଉଛି। କେନ୍ସିଟା ପୁରୁଣା କ୍ୱାଲିଟି ଆଉ ଦେଖା ହିଁ ନାଇଁ ହେବା। ଦେଖା ହିଁ ନାଇଁ। ହାଲକାଟା ମାନେ ଆଉ ଦେଖା ନାଇଁ ହେବା। ଏଟା ଦେଖୁନ୍, 6000 ଟଙ୍କା ପଡୁଛି, ଦେଖୁନ୍, ମାଛ ଧଡ଼ିର। ଏଟା ଡବଲ ଧଡ଼ିରେ ଲାଷ୍ଟ କଲେକ୍ସନ ଗୁଟେ ଦେଖାମା, ଅଛେ ତ ବହୁତ। ବହୁତ। ଦେଖେଇଦେଲେ କେତନି କେତେ ଟାଇମ ହେଇଯିବା। ଭିଡିଓ ଲମ୍ବା ଭିଡିଓ ହେଇଯିବା। ଏଟା ଗୁଟେ ଦେଖୁନ୍, କୋଣାର୍କ ଡିଜାଇନ। ମେହେନ୍ଦି କଲର ଧଡ଼ି। କେତେ ସଫା ଦିଶୁଛେ କାମ ଦେଖୁନ୍ ଟିକେ। ଏଟା ବି 6000। ଏଟା ବି 6000 ଟଙ୍କା। ଦେଖୁନ୍, ପୁରା କୋଣାର୍କ ଶାଢ଼ୀ ମାତ୍ର 6000 ଟଙ୍କାରେ ଘିନି ପାରବେ, ଏକ୍ସେଲେଣ୍ଟ କ୍ୱାଲିଟି। ଏ ସବୁ ଆଜି ଯେନ୍ଟା ଆସିଛେ, ନୂଆ ନୂଆ ଡିଜାଇନ ମାନେ ଦେଖା ହଉଛେ। ଇହାଦେ ଯିମା ରାମା ଗ୍ରୀନ ଉପରେ ଛଅ ଧଡ଼ିରେ। ରାମା ଗ୍ରୀନ ଉପରେ ଛଅ ଧଡ଼ି ଫେର୍। ଏଟା ଗୁଟେ ଦେଖୁନ୍। ଏଟା ଦେଖୁନ୍, ଫୁଲ ଧଡ଼ି ଅଛେ। ଫୁଲ ଧଡ଼ି ଅଛେ, ସେଟା ପ୍ରଜାପତି ଯେନ୍ ଆଉ ଡିଜାଇନ ଦେଖିଲା ମେହେନ୍ଦି କଲର, ଏଟା ଦେଖୁନ୍ ରାମା ଗ୍ରୀନରେ ଅଛେ, ଏଟା ଫେର୍ ଫୁଲ ଧଡ଼ି, ଏଟା ଫେର୍ ଫୁଲ ଧଡ଼ି ଅଛେ। ଛଅଟା ଧଡ଼ି ବାଲା ଏଟା ଦେଖୁନ୍, ଫୁଲ ଧଡ଼ି ବାଲା ଏଟା। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ଫୁଲ ଧଡ଼ିର ରାମା ଗ୍ରୀନ, ବଢ଼ିଆ ଜବରଦସ୍ତ କଲେକ୍ସନଟେ। ଆପଣମାନେ ଘିନି ପାରବେ। କଫି କଲର ଧଡ଼ିରେ ଛଅ ଧଡ଼ି ଅଛେ ଦେଖୁନ୍। ବଢ଼ିଆ ଲାଗଲା ଏଟା। ଏଟା ଗୁଟେ ଦେଖୁନ୍, କେତେ ଜବରଦସ୍ତ କଲେକ୍ସନ ହେ। ଏଟା ତାର ଉପରେ ଲାଲ ଏଟା ଦେଖୁନ୍, କଫି କଲରରେ। ଏଟା ବି ରାମା ଗ୍ରୀନ ଡିଜାଇନ ହେ। ହଁ। ଦେଖୁନ୍, ଏଟା କେନ୍ତା ରେଡ କଲର ଅଛେ, ବ୍ଲୁ କଲର। ଗଲା ୱିକର ପୁରା ହାଇଲାଇଟେଡ ଶାଢ଼ୀ ଏଟା। ଏ କେନ୍ତା ଲାଗୁଛେ ଖାଲି ତାର, ଏଟା ଦେଖୁନ୍। ପୁରା ବହୁତ ବଢ଼ିଆ ଲାଗୁଛେ। ମାତ୍ର 7000 ଟଙ୍କା। 7000 ଟଙ୍କାରେ ଘିନି ପାରବେ। ଦେଖୁନ୍, ମାଛ ଧଡ଼ିର ପୁରା କେନ୍ତା ହେଭି ୱାର୍କ ହେଇଛେ ଦେଖୁନ୍, ଏଟା ପୁରା ଜାଗର ଡିଜାଇନ ହେଇକରି ପୁରା ବଢ଼ିଆ। ଆଗରୁ ତ ନାଇଁ ଦେଖିଥିବେ, ହଁ। ରାମା ଗ୍ରୀନ ଉପରେ ଗୁଟେ ସ୍ପେଶାଲ କ୍ୱାଲିଟିଟେ ଦେଖୁନ୍। ଆଜିକା ସ୍ପେଶାଲ କ୍ୱାଲିଟି। ହଁ, ଏଟା ଆଜିର ସ୍ପେଶାଲ କ୍ୱାଲିଟି। ସ୍ପେଶାଲ କଲେକ୍ସନ ଦେଖମା ଏଟା। ରାମା ଗ୍ରୀନ ଉପରେ ଅଛେ ବ୍ଲୁ ଧଡ଼ି, କେତେ ଚଉଡ଼ା ବର୍ଡର ଅଛେ ଦେଖ। କେତେ ଚଉଡ଼ା ବର୍ଡର ଦେଖୁନ୍। ଇତାର ଆଗରୁ କେହି ନାଇଁ ଦେଖିଥିବେ ଏଇ ଡିଜାଇନ ମାନେ। ଛଅ ଛଅଟା ମାଛ ଅଛନ୍ ଦେଖୁନ୍, ଆଉ କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ଉପରେ ଗୁଟେ ଗୁଟେ ଅଛେ। ଶଙ୍ଖ ଭିତରେ ଫେର୍ ଦେଖୁନ୍ କଲସ ଗୁଟେ ଗୁଟେ ଥାଇ ଏକ୍ସକ୍ଲୁସିଭ ପିସ୍ ଆଜିର ପୁରା ତାର ମାନେ ହାଇଲାଇଟେଡ ଶାଢ଼ୀ। ଆଞ୍ଚଲ ବି ଦେଖ, କଲସି ଡିଜାଇନରେ ଆଞ୍ଚଲ ଅଛେ। ବି କଲସି ଡିଜାଇନ ଅଛେ, କେତେ ବଢ଼ିଆ ଦିଶୁଛେ। ତାର ବଡିଟା ଦେଖମା, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା ଦେଖୁନ୍, ପୁରା ଏକ୍ସେଲେଣ୍ଟ କ୍ୱାଲିଟି। 7500। ମାତ୍ର 7500 ଟଙ୍କାରେ ଦେଖୁନ୍ କେନ୍ତା ଆଣ୍ଟିକ୍ ପିସ୍‌ଟେ ଘିନି ପାରବେ। ଆର୍ ଯେନ୍ ମାନେ ବି ପିନ୍ଧବେ, ଏଟା ପହଲା ପିନ୍ଧବେ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଇ ଶାଢ଼ୀଟା। ଏଟା ଗୁଟେ ଦେଖ, ଟି ବ୍ଲୁ ଆର୍ ରାମା ଗ୍ରୀନ। ଟି ବ୍ଲୁରେ ରାମା ଗ୍ରୀନ, ବହୁତ ବଢ଼ିଆ ଲାଗୁଛେ। ଧଡ଼ି। କେତେଟା ଧଡ଼ି? ଛଅ ଧଡ଼ି। ଛଅ ଧଡ଼ି ବାଲା ଏଟା। କେନ୍ତା ଦିଶୁଛେ ଦେଖୁନ୍। ଆଉ ହାଫ ହାଫରେ ଅଛେ, ଆଉ ବି ବଢ଼ିଆ ହାଫ ହାଫରେ ନା ନ। ତଲେ ଉପରେ ରାମା ଗ୍ରୀନ, ମଝିନୁ ଦେଖୁନ୍ ଟି ବ୍ଲୁ। ଟି ବ୍ଲୁ ଅଛେ। ଟି ବ୍ଲୁ ଆଉ ହ୍ୱାଇଟ ଅଛେ। ବ୍ଲୁ ଧଡ଼ିରେ ଅଛେ, ବହୁତ ବଢ଼ିଆ ଦିଶୁଛେ ଏଟା ଦେଖୁନ୍। ହ୍ୱାଇଟ ବର୍ଡର ଗୁଟେ ଗୁଟେ ଯେନ୍ ଅଛେ, ସେଥିର୍ ଲାଗି ବି ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? ଏଟା ବି 7500। 7500 ଟଙ୍କା ଆସବା। ଦେଖୁନ୍, ମାଛ ଧଡ଼ିରେ ଅଛେ। ଏଟା ଗୁଟେ ଟି ବ୍ଲୁରେ ଦେଖମା। ଏଟା ଟି ବ୍ଲୁ କଫି ଧଡ଼ି। କଫି ଧଡ଼ି ଆଉ କେନ୍ତାଟା ଧଡ଼ି ଦେଖୁନ୍, କେନ୍ତା ଦିଶୁଛେ ଟିକେ ଦେଖୁନ୍। ଫିର୍ ମାଛ ବି ଟିକେ ୟୁନିକ୍ ଷ୍ଟାଇଲରେ ଅଛେ। ଟିକେ ଅଲଗା ଅଛେ ମାଛ। ବହୁତ ସାନ ସାନ ମାଛ ହେଇକରି ବନା ହେଇଛେ। ତାର ଆଞ୍ଚଲ ଦେଖୁନ୍। ଏଟା ମିଲନ କାମ ବି ଅଛେ ତଲା। ମିଲନ କାମ ବି ଅଛେ। ମିଲନ ସପ୍ତା କାମ ବି ଅଛେ। ଦେଖୁନ୍, ମିଲନ ସପ୍ତା କାମ ବି ଅଛେ, କେତେ ବଢ଼ିଆ ଲାଗୁଛେ ଯେ। ଇତାର ରେଟ୍ ହଉଛେ 7200 ଟଙ୍କା। ଇତାର ରେଟ୍ ହଉଛେ 7200 ଟଙ୍କାରେ ଏଟା ଘିନି ପାରବେ। ଏଟା ଗୁଟେ ଦେଖୁନ୍। ଏଟା ବି ଛଅ ଧଡ଼ିରେ। ତଲେ ଚାର୍ ଧଡ଼ି, ଉପରେ ଦୁଇ ଧଡ଼ି। ଛଅ ଧଡ଼ିର କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍ କେନ୍ତା। ରାମା ଗ୍ରୀନରେ ଫିର୍ ଅଛେ। ଜବରଦସ୍ତ ଦିଶୁଛେ ଦେଖୁନ୍ ଏଟା। ଏଟା ଫୁଲ୍ ଧଡ଼ିରେ ଅଛେ। ଆଉ କେନ୍ତା କାମ ହେଇଛେ, ପୁରା ଭରା ଭରା କାମ ଦେଖୁନ୍। ଧଡ଼ି ଭିତରେ। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ଘିନି ପାରବେ। ଆଉ ଗୁଟେ ଦେଖମା, ଇଟା। ଇଟା ଆଠ ଧଡ଼ି ଏ। ରାମା green, yellow colour. Rama green, yellow ଆର୍ ରେଡ୍, ତିନଟା କଲର କମ୍ବିନେସନ ଅଛେ। ଆଉ କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍। ଏଟା ହେଲା ତାର ଆଞ୍ଚଲ, ଆର୍ ବଡିର ୱାର୍କ ତ ପୁରା ଦେଖିକରି ଖୁସି ଲାଗିଯିବା। ଦେଖୁନ୍। କେନ୍ତା ୱାର୍କ ହେଇଛେ ଦେଖୁନ୍, ତଲେ ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍। ଆଉ ଉପରେ ଦେଖୁନ୍, ସିଂହ ମାନେ ଥାଇକରି କେତେ ବଢ଼ିଆ ଦିଶୁଛେ, 7000 ଟଙ୍କାରେ ଘିନି ପାରବେ ଦେଖୁନ୍। ଆଉ ଗୁଟେ କେନ ଘିନଲୁ ବୋଲି ପଚରୁଥିବେ ହେନ୍ତା ଶାଢ଼ୀ ଏଟା ଦେଖୁନ୍। ଆଉ ଗୁଟେ ରାମା ଗ୍ରୀନ। ଏଟା ବି ଆଣ୍ଟିକ୍ ପିସ୍ ହେ। ମୟୂର ଡିଜାଇନ। ମଜୁର ଡିଜାଇନ ଅଛେ, ଦେଖୁନ୍ ରାମା ଗ୍ରୀନ। ବଢ଼ିଆ ଲାଗୁଛେ ଏଟା ବି। ଏଟା ଟିକେ ଅଲଗ ଟାଇପର ରାମା ଗ୍ରୀନ ହେ। ଏଟା ଟିକେ ଗ୍ରୀନ ବେଶୀ ଆଉଛେ। ବାକି ହେନ୍ତା ରାମା ଗ୍ରୀନ ଟାଇପର ଅଛେ, ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଏଟା ବି। 7200। 7200 ଟଙ୍କା ଆସବା ଦେଖୁନ୍। ଏଟା ଆଠ ଧଡ଼ି ବାଲା। ଏଟା ଆଉ ଗୁଟେ ନୂଆ ଡିଜାଇନଟେ, ଏଟା ବି ଆଣ୍ଟିକ ପିସ୍ ହେ, ପିଙ୍କ କଲରରେ। Pink. Baby pink colour. Baby pink colour, ଆଉ ସପ୍ତା ଅଛେ। ପୁରା ସପ୍ତା କ୍ଲିୟର ଆଏବା, ଆଉ ଏକଦମ ବଢ଼ିଆ। ପୁରା ଫାଇନ କ୍ୱାଲିଟି ଶାଢ଼ୀ ଯେନ୍ଟା। ପୁରା ଫାଇନ କ୍ୱାଲିଟି, କପଡ଼ା ବି ଏକଦମ ବଢ଼ିଆ ରହେବା। କ୍ୱାଲିଟିରେ ତାରମାନେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ତାରମାନେ ହେଭି କ୍ୱାଲିଟି ଯାହା ଯାହାକୁ ଦରକାର, ଏଟା ହିଁ ସେ ବେଷ୍ଟ ଜାଗା, ଆପଣମାନେ ଏଟା ଘିନି ପାରବେ। ଦେଖୁନ୍ ସପ୍ତା ଥାଇକି। 8500। 8500 ଟଙ୍କାରେ ଏଟା ଆପଣ ଘିନି ପାରବେ। ସ୍କ୍ରିନଶଟ କରୁନ୍ ଆଉ ଅନଲାଇନ ବୁକିଂ କରୁନ୍। ତାପରେ ଆଉ ଘେ ଯିମା ଡବଲ ଧଡ଼ି ନିକେ, କୋଣାର୍କ ଡିଜାଇନ। କୋଣାର୍କ ଡିଜାଇନରେ ଡବଲ ଧଡ଼ି ଦେଖୁନ୍। ଏ ଯେତେ ଆନଲେ ବି ନାଇଁ ରହେ। ଏଟା ଯେତେ ଆନଲେ ବି ତାର ଷ୍ଟକ୍ ନା ପୁରେ, ହେନ୍ତା ହିସାବରେ ଶାଢ଼ୀଟା ଏଟା। ଏଟା ପହଲା ନୁ ହିଁ ଅର୍ଡର ରହେସି। ଅଲରେଡି ତାର ମାନେ ଆଗରୁ ବୁକିଂ ଚାଲିଥିସି ଏଟା, ମାନେ ଦେଖୁନ୍। 7700। 7700 ଟଙ୍କା ପଡ଼ବା। ଦେଖୁନ୍, କୋଣାର୍କ ଥେକରି, ଚକ୍ର ଥେକରି, ଏଟା ଡବଲ ଧଡ଼ିଆ। ଏଥିର ତ ବହୁତ ବହୁତଟେ ଆସିଛେ। ଏଟା ସେମ୍ ହେ ନା? ନାଇଁ, ସେମ୍ ନୁହେଁ। ଏଟା ଗ୍ରୀନ ଧଡ଼ି, ମତେ କମେଣ୍ଟ ଦୁଇ ତିନି ଲୋକ ପଚରିଥିଲେ। ଦେଖୁନ୍, ଗ୍ରୀନ ଧଡ଼ି ଯାହାକୁ ଦରକାର, ତାକର ଲାଗି ଏଟା ଦେଖୁନ୍ କୋଣାର୍କ ଶାଢ଼ୀ। ଆର୍ କେନ୍ତା ଆଇଛେ ଟିକେ ଦେଖୁନ୍। ବୁନକର ବୁନି କରି ଦେଇ ନାଇଁ ପାରନ୍ ଏତ୍କି କଣ। ହେତ୍କି ତାର କ୍ୱାଲିଟି ଅଛେ ଏଟା, ତାର ଆଞ୍ଚଲ। ଆର୍ ତାର ବଡି। ଏଟା ବି 7700। 7700 ଟଙ୍କା ପଡ଼ବା ଏଟା। ଆର୍ କେନ୍ତା ପୁରା ଆଣ୍ଟିକ୍ ପିସ୍ ମାନେ। ଏଟା ବି ଗ୍ରୀନ ଧଡ଼ିରେ ଅଛେ, ଦେଖୁନ୍। ଗ୍ରୀନ ଧଡ଼ି ଅଛେ, ଧଡ଼ି ଭିତରେ ବି ଦେଖୁନ୍ କେନ୍ତା କାମ ହେଇଛେ ଏଥିରେ। ଏଟା ହେଲା ତାର ଆଞ୍ଚଲ। ଏଟା ଆଞ୍ଚଲ ହେଲା। ଏଟା ହାତୀ ଡିଜାଇନରେ ଅଛେ, ଏଟା କୋଣାର୍କ ଡିଜାଇନ ନୁହେଁ, ଏଟା ହାତୀ ଡିଜାଇନ। ହାତୀ ଡିଜାଇନ ଏଟା। ସେଇ କ୍ୱାଲିଟିର ଏ, ଡିଜାଇନ ଟିକେ ଚେଞ୍ଜ କରାହେଇଛେ ଏଇଥର। ଏଇଥର ଏଇଟା ଇହାନି ଏନ୍ତା ଟ୍ରେଣ୍ଡିଂ ଚାଲିଛେ, ଏଟା ତାର ମାନେ ଦେଖୁନ୍, ହେନ୍ତା ଡିଜାଇନ ଥାଇକରି ଏଟା ଦେଖୁନ୍, ବଡିରେ କଲସି ଡିଜାଇନରେ। କଲସି ଡିଜାଇନ ଅଛେ ଏଟା, ଇହାନି ଏନ୍ତା ଟାଇପର ଟ୍ରେଣ୍ଡିଂ ଚାଲିଛେ, ଆପଣମାନେ ଏଟା ଜଲଦି ଜଲଦି ବୁକିଂ କରୁନ୍। ଏଟା ବି 7700। ଏଟା ବି 7700 ଟଙ୍କା ପଡ଼ବା। ଏଟା ବି ଗୁଟେ ଅଲଗ ଟାଇପର କୋଣାର୍କ ଡିଜାଇନ ଆସିଛେ। ଏଇ କୋଣାର୍କ ତ ନାଇନ, ଇନୁ କୋଣାର୍କ ଚକ୍ର ଅଛେ, ଚକ୍ର ଅଛେ, ସ୍ତମ୍ଭ ଅଛେ। ଅଶୋକ ସ୍ତମ୍ଭ ଅଛେ ଦେଖୁନ୍। ଆଇ ତାର କେତେ ଫାଇନ୍ ଦିଶେ ଦେଖୁନ୍ ମାଛ ଧଡ଼ି। ବଡିଟା ଦେଖୁନ୍। ପୁରା ପାଟ ବାଗି ସାଇନିଂ ହଉଛେ। ଏଟା ହେଲା ତାର ଆଞ୍ଚଲ, ପୁରା ଦେଖୁନ୍ ସାଇନିଂ କଲର ଗୁଟେ। ଇତାର ଆଞ୍ଚଲଟା ବି ଦେଖୁନ୍। ଏଟା ଦେଖଲା। ଏଟା ବି 7700। 7700 ଟଙ୍କା ପଡ଼ବା ଦେଖୁନ୍। ଏକ୍ସେଲେଣ୍ଟ ଅଛେ। ଆଉ ଗୁଟେ ଅଛେ। ଏଥର ତ ବେଶୀ ଆସିଛେ, ଅଲଗା ଥର ତ କମ୍ ମିଲସି, ଏଥର ଟିକେ ବେଶୀ। ଏଟା ବି କୋଣାର୍କ। ଏଟା ବି ଏଟା ଡବଲ ପିସ୍ ହେବାଇ ଲାଗୁଛେ। ନାଇଁ, ସେଟା ଅଲଗା। ଏଟା ଅଲଗା, କଲର ଅଲଗା ଅଛେ। କଲର ଏଟା ଦେଖୁନ୍, ପୁରା ଅରିଜିନାଲ କୋଣାର୍କ ମନ୍ଦିର ବାଗି ଦିଶୁଛେ। ଦେଖୁନ୍, ଅଶୋକ ସ୍ତମ୍ଭ ଦେଖ, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆପଣମାନେ ଏଟା ବି ଘିନି ପାରବେ, ଏଟା ବି ଗ୍ରୀନ ଧଡ଼ି, ଡବଲ ବର୍ଡର। ତାପରେ ଆଉ ଟିକେ ଇନକେ ଯିମା। ଆଜି ତ ସବୁ ଦେଖାବାର ପ୍ରାଇସ୍ ନାଇଁ କହିଲେ ଯେ? ଏଟା ବି 7700। 7700 ଟଙ୍କା। ବହୁତ ଭେରାଇଟି ଅଛେ। ହଁ। ବ୍ଲାଉଜ ପିସ୍ ଡିଜାଇନରେ ବି ଅଛେ। ଆଜି ନାଇଁ ଦେଖ, ସେଟା ନେକ୍ସଟ ଭିଡିଓରେ। ନେକ୍ସଟ ୱିକରେ ଦେଖମା ସେଟା। ନେକ୍ସଟ ୱିକରେ ଦେଖେଇଦେମା। ହେଲେ ଆମେ ବାକି ସବୁ ତ ବଡ଼ ବଡ଼ ଶାଢ଼ୀ ଦେଖେଇ ଦଉଛୁ। ହଁ। ଲେକିନ୍ ସାନ ଶାଢ଼ୀ ଟିକେ ଯେନ୍ତା 5000 ଲୋକ୍ ଖୁଜୁଛନ୍, ସେଟା ନାଇଁ ପାଇବାର। 5500ର ଶାଢ଼ୀ ଟିକେ ଦେଖେଇ ନାଇଁ ପାରବାର। ହଁ। ଏଟା ଦେଖୁନ୍, ଗୁଟେ ଟି ବ୍ଲୁରେ ଅଛେ, କଫି କଲରରେ ଅଛେ। ହଁ। କପଡ଼ାର କ୍ୱାଲିଟି ଦେଖୁନ୍। କପଡ଼ାର କ୍ୱାଲିଟି ଟିକେ ଦେଖୁନ୍। ହେଭି କ୍ୱାଲିଟି ଶାଢ଼ୀ, ଏକ ନମ୍ବର ଲାଗୁଛେ ଦେଖୁନ୍। ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍ କେନ୍ତା କ୍ୱାଲିଟିର ଶାଢ଼ୀ। ଏଟା ଗୁଟେ ପଶାପାଲି ଡିଜାଇନ, ମିଲନ ଶାଢ଼ୀ। ମିଲନ ଶାଢ଼ୀ ଏଟା ଗୁଟେ ଦେଖୁନ୍ ପଶାପାଲିରେ। ଏଟା ବି 5000। ଏଟା ବି ବହୁତ ଜବରଦସ୍ତ ଡିଜାଇନ। ଇହାନି ବହୁତ ବଢ଼ିଆ ଚାଲୁଛେ ଏଟା ଦେଖୁନ୍, କଲର ସଥେ କରି। ତାର ଆଉ ଗୁଟେ ବ୍ଲୁ କଲରରେ ଆସିଛେ। ଏଟା 5000 ବେଲେ ନେ? 5000। ମାତ୍ର 5000 ଟଙ୍କାରେ ଦେଖୁନ୍ କେନ୍ତା। ତାର ଗୁଟେ ବ୍ଲୁ କଲରରେ ବି ଅଛେ। ଟିକେ ଟିକେ ଡିଜାଇନ ଚେଞ୍ଜ। ଡିଜାଇନ ଅଲଗା ଅଲଗା ଅଛେ, ବାକି ପଶାପାଲି କାମର। ରେଞ୍ଜ ଗୁଟେ, ବାକି ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସେଟା ଅର୍ଡର କରିପାରିବେ। ଯେନ୍ କଲର ପସନ୍ଦ ଲାଗୁଛେ, ଏଟା ବି ଦେଖୁନ୍। ତାର ଆଉ ଗୁଟେ କଫି କଲର ଆସିଛେ। ଦେଖୁନ୍, ଟିକେ ଟିକେ ଡିଜାଇନ ଚେଞ୍ଜ କରା ହଉଛେ ଶାଢ଼ୀ ମାନଙ୍କର। ସବୁ ତ ଡିଜାଇନ ଟିକେ ଅଲଗା। ଏଟା ବି 5000। ତାପରେ ଆଉ ଗୁଟେ କୋଣାର୍କ ଚକ୍ରର ଅଲଗା ଡିଜାଇନଟେ ଦେଖମା। ଦେଖୁନ୍। ବଢ଼ିଆ ଲାଗୁଛେ କୋଣାର୍କ ଚକ୍ରର। 5200। 5200 ଟଙ୍କା ପଡ଼ବା ଏଟା ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ଜଲଦି ଜଲଦି ବୁକିଂ କରୁନ୍, ସ୍କ୍ରିନଶଟ କରି କରି ସ୍କ୍ରିନ୍ ଉପରେ ଦିଆ ହେଇଥିବା ନମ୍ବରରେ। ଏଟା ଝୁଟି ଡିଜାଇନର ଗୁଟେ ଦେଖମା। ଝୁଟି ଡବଲ ଧଡ଼ିରେ ଦେଖିଥିଲା ଏନ୍ତି ଟାଇପର, ଲେକିନ୍ ଏଟା ଝୁଟି ଡିଜାଇନରେ ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଅଛେ। ବହୁତ ବଢ଼ିଆ ଲାଗୁଛେ ଏଟା ଦେଖୁନ୍। 6500। 6500 ଟଙ୍କା, ପୁରା ଝୁଟି ଡିଜାଇନ ଦେଖୁନ୍, ପୁରା ଝୁଟି କାଜା ବାଇ ଡିଜାଇନ ଦିଶୁଛେ। ଏଟା କୋଣାର୍କର ସିଙ୍ଗଲ କୋଣାର୍କଟା ଦେଖୁନ୍, ଯେନ୍ ଯାହାକୁ ଉଷାର ଧଡ଼ି ପସନ୍ଦ ହେଲେ ତାକର୍ ଲାଗି ସିଙ୍ଗଲ ଧଡ଼ି ରହିଛେ ଦେଖୁନ୍। ଆର୍ ସିଙ୍ଗଲ ଧଡ଼ିରେ ଦେଖୁନ୍ କେନ୍ତା କାମ ହେଇଛେ ଟିକେ। ପୁରା ବାନ୍ଧ କାମ ଏଇଟା। 6500। 6500 ଟଙ୍କା ପଡ଼ବା। ଏଇଟା ଗୁଟେ ମିଲନ କାମରେ ହେଇଛେ ଦେଖୁନ୍। ପୁରା ଲାଇଟ୍ କଲରରେ ଅଛେ, ଏକଦମ ବଢ଼ିଆ ଲାଗୁଛେ। ଅଫିସିଆଲ କଲର ଗୁଟେ ଅଛେ, ମିଲନ କାମରେ ଅଛେ। ଦେଖୁନ୍, ପିନ୍ଧବାର୍ ଲାଗି କେତେ ବଢ଼ିଆ ଲାଗ୍ବା ଏଟା। ଦେଖୁନ୍, ଡେଲି ପିନ୍ଧ କି କେନ୍ସି ଅଫିସ ପାତି ଯାଉଛନ୍ ବେଲେ ବି ବହୁତ ବଢ଼ିଆ ଲାଗ୍ବା। ଏଇଟା 5.5, 5800। 5800 ଟଙ୍କା ପଡ଼ବା। ଦେଖୁନ୍, ମିଲନ ଶାଢ଼ୀ ଏଟା। ଏଇଟା ଗୁଟେ ବି ମିଲନ ଶାଢ଼ୀ। ଏଇଟା ଶସ୍ତା ମିଲନ ହେ। ଏଟା ଶସ୍ତା ମିଲନ, କମ୍ ଦାମରେ ଆସବା ଏଟା ଦେଖୁନ୍। ଆଉ ବହୁତ ସଫା ଲାଗୁଛେ ତାର ବି, ହେନ୍ତା ନାଇଁ ସେ ଶସ୍ତା ବୋଲି ତାର କ୍ୱାଲିଟିରେ କମ୍ପ୍ରୋମାଇଜ୍। ଏଇଟା ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ଛଲି ଯାଉଛେ ସୂତା। 4800। 4800 ଟଙ୍କାରେ ମାତ୍ର ଏଟା। 4800। 4800 ଟଙ୍କା ଦେଖୁନ୍। ଦେଖୁଯା, ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ଏ ସବୁ ଶାଢ଼ୀ ମାନେ ଆପଣ ମାନେ 12 କୁଠି ଶାଢ଼ୀ ଖୋଜସନ୍। 12 କୁଠି, 13 କୁଠି କହେସନ୍। କିଏ 13 କୁଠି କହୁଛେ, କିଏ 12 କୁଠି କହୁଛେ। ହଁ। କଲର କେତେଟା କମ୍ବିନେସନ ଅଛେ ଦେଖୁନ୍, ଚାରଟା କଲର କମ୍ବିନେସନ ଅଛେ, red, yellow, green, blue colour combination ଅଛେ। ମାତ୍ର 5000। ମାତ୍ର 5000 ଟଙ୍କାରେ ଆପଣ ଏଟା ଘିନି ପାରବେ। ଏଇଟା ଗୁଟେ ଦେଖୁନ୍। ଏଇଟା ବି ମିଲନ ହେ। ଏଇଟା ବି ମିଲନ କାମ ହେଇଛେ, ଦେଖୁନ୍ କେତେ ହେଭି କାମ ହେଇଛେ, କେନ୍ତା କେତେଟା ସପ୍ତା ଦେଖୁନ୍ କେନ୍ତା ପଡ଼ିଯାଇଛେ। ବହୁତ ବଢ଼ିଆ ଲାଗୁଛେ। 6300। 6300 ଟଙ୍କା ଏଟାର ପ୍ରାଇସ୍। ଏଇଟା ଗୁଟେ କୋଣାର୍କ ନୂଆ ମଡେଲ ଆସିଛେ। କପଡ଼ାର କ୍ୱାଲିଟି ବି ବଢ଼ିଆ ରହେବା। ଏଟା ବି ମିଲନ କାମ ହେଇଛେ ନା? ଏଟା ମିଲନ ନେସେ? ନୁହେଁ, ମିଲନ ନୁହେଁ। ହଁ। କୋଣାର୍କ ଡିଜାଇନ। କୋଣାର୍କ ଡିଜାଇନ, ନର୍ତ୍ତକୀ ମାନେ ଦେଖୁନ୍ କେନ୍ତା ନାଚୁଛେ ନା, ସିଂହ କେନ୍ତା ଥାଇକି କେନ୍ତା ଲାଗୁଛେ ଦେଖୁନ୍। ପାଖୁ ଦେଖିଦେଲେ ଜାନି ପାରବେ ତାର କ୍ୱାଲିଟିଟା କାଣା ଯେ। 6500। 6500 ଟଙ୍କା ଏଟା ଘିନି ପାରବେ। ଆଉ ଗୁଟେ ଏଇଟା ଦେଖୁନ୍। ଏଟା ଦେଖୁନ୍, ଆଉ ଗୁଟେ ବାହାର କଲେ ନା। ଏଇଟା ବି ପଶାପାଲି ମିଲନ ଶାଢ଼ୀ ହେ। ଏଟା ବି କ୍ୱାଲିଟି ଏକ ନମ୍ବର ଆଏବା। ଏଟା ବି ଦେଖୁନ୍, ଧଡ଼ି ବି ଦେଖୁନ୍, ପୁରା ଏକଦମ ବହୁତ ଛୋଟ ଅଛେ, ଯେନ୍ ଛୋଟ ଧଡ଼ି ପସନ୍ଦ ଲାଗ୍ସି। 6000 ଟଙ୍କା ଲାଗବା ପୁରା। 6000 ଟଙ୍କା ଲାଗବା ଏଟା। ଦେଖୁନ୍, କେତେ ବଢ଼ିଆ ଶାଢ଼ୀଟେ ବି। ଆଉ ଗୁଟେ ୟେଲୋ କଲରରେ ଦେଖୁନ୍। ତାର ପଶାପାଲି କାମଟା କେନ୍ତା ହେଇଛେ। ପୁରା ଏକ ନମ୍ବର ଲାଗୁଛେ। ଡବଲ ଧଡ଼ି ବହୁତ ଅଛେ। ଆମେ ଭିଡିଓ ବନାଲା ଭିତରେ କଷ୍ଟମର ବି ଆସିଗଲେନ ତାଙ୍କର ଘରକେ। ଦେଖୁନ୍, 6500। 6500 ଟଙ୍କାରେ ଏଟା ଘିନି ପାରବେ। ଏଇଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ କାମ। ଟ୍ରିପଲ ପୁରା ଚାରଟା ପୁରା। ପୁରା କାମ ଭରି ଭରି ହେଇକରି ଅଛେ ଏକତି। ମିଲନ କାମ, ମଝିରେ ମୟୂର ଡିଜାଇନ ଅଛେ। ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା ବି। ମାତ୍ର 7000 ଟଙ୍କା ଲାଗବା। ଏଟା 7000 ଟଙ୍କାରେ ଦେଖୁନ୍ କେତେ ହେଭି କ୍ୱାଲିଟି ଶାଢ଼ୀ ଘିନି ପାରବେ, କେନ୍ତା ଦିଶୁଛେ ଦେଖୁନ୍ ତାର ବ୍ରାଇଟନେସ୍ ଟିକେ। ମୟୂର ଡିଜାଇନ ଦେଖୁନ୍, ମିଲନ କାମ। ମିଲନ କାମ ଦେଖୁନ୍, ମୟୂର ବକ୍ସ ଡିଜାଇନ। ମୟୂର ଡିଜାଇନ। 6000 ଟଙ୍କା। ମିଲନ କାମରେ ଅଛେ, 6000 ଟଙ୍କା ପଡ଼ବା। ଗୁଟେ ଟ୍ରିପଲ ଦେଖିଦେଲା, 5 ହଜାରିଆଟା ଦେଖିଦେଲା। ଇଟା ଗୁଟେ ତାରନୁ ଦାମକିଆଟା ଦେଖମା। ଲାଗବା କି ଏକା ଏକା ଟାଇପର, ଲେକିନ୍ ଇତାର ଧଡ଼ିଟା ଟିକେ ଅଲଗା ଅଛେ, ତାର କାମ ମାନେ ଅଛେ। ହାତୀକେ ଦେଖିକରି ସମସ୍ତେ ପାଟ ଧଡ଼ି ବାଗିର୍ ଲାଗୁଛେ ପୁରା ଏଟା। ଏକା ଅଛେ ବୋଲବେ। ହଁ, ଲେକିନ୍ ଅଲଗା ଅଛେ ଏଟା। ଏଟା ଅଲଗା ଅଛେ। ଇଟା 6000 ଟଙ୍କା ରହେ। 6000 ଟଙ୍କା ପଡ଼ବା ଏଟା ଦେଖୁନ୍। ଦେଖୁନ୍, ହେଟା ଯେନ୍ ଦେଖିଥିଲା, ହଁ। ଆଗରୁ ଗୁଟେ 5 ହଜାରିଆ, ଆଉ ଗୁଟେ 5 ହଜାରିଆ ଦେଖମା, ଏଇଥି ଜାନି ପାରବେ କି ଅନ୍ତର କାଣା ଅଛେ। ଲାଗବା ଏକା ଟାଇପର। ଏକା ଟାଇପର ଏକା ଲାଗୁଛେ, ଜାନି ନା ପାରନ୍, ଲେକିନ୍ ଦୁଇଟା 1000 ଟଙ୍କାର ଡିଫରେନ୍ସ। ପାଖା ପାଖା ଥିଲେ କମ୍ପେୟାର କରିକି ଜାନି ପକାବେ। ଏଟା ଦେଖୁନ୍, ଏଟା ଦେଖୁନ୍, 1000 ଟଙ୍କା କାଏଁ ଡିଫରେନ୍ସ ଆପଣ ମାନେ ଚଉଡ଼ା ଧଡ଼ି ଅଛେ, ଏଟା ଛୋଟ ଧଡ଼ି ଅଛେ, ତାର କାମ ଇତାର କାମ ଭିତରେ ଅନ୍ତର ଅଛେ। ଆପଣ ମାନେ ନିଜେ ଡିଫରେନ୍ସ କରି ଦେଖୁନ୍। ଏଟା ଦେଖୁନ୍, ଏଟା କେତେ ବେଲେ କି 5000, ସେଟା 6000। ଇତାର ବି ବ୍ଲାଉଜ ପିସ୍ ଡିଜାଇନରେ ବନାବାର ଲାଗି ଦିଆ ହେଇଛେ, ବହୁତ ଜଲଦି ପଲେଇ ଆଇବା। ବହୁତ ଜଲଦି ପଲେଇ ଆଇବା ସେଟା। ଦେଖୁନ୍, ଏଇଟା ମାନେ ଅଛେ। ଦେଖୁନ୍, ରାକ୍ଷୀ ସ୍ପେଶାଲ ଶିବାନୀ ମେହେର ନାନୀ ଘରନୁ ଏଟା ସମ୍ବଲପୁରୀ ଶାଢ଼ୀ ମାନେ ଏକ୍ସେଲେଣ୍ଟ କଲେକ୍ସନ, ହେଭି କ୍ୱାଲିଟି। ରେଟ୍ ତ ନାଇଁ ବତାବାର। ହଁ। ଟାଇମ୍ ନାଇଁ ନ, ହଁ। ଭିଡିଓ ଲମ୍ବା ହେଇଯିବା ବୋଲି। ଆପଣ ଖାଲି ଦେଖାତେ ଯିମା। ହଁ। ଇଟା ରେଟ୍ ମାନେ ପଚରାବେ, କେନ୍ସି ରେଟ୍ ଅଧିକା ନାଇଁ ଲାଗେ। ହଁ। ଦେଖୁନ୍, ସବୁ ନୂଆ ନୂଆଟେ। ଏଟା ବି ଗୁଟେ ଚଉଡ଼ା ଧଡ଼ିରେ ଅଛେ। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ଖୁଲି ଖୁଲି ବି ନା ଦେଖାବା, ଏଟା ପୁରା ଆପଣ ସ୍କ୍ରିନଶଟ କରବେ, ଏଟାର ପୁରା ଫଟୋ ଭିଡିଓ ପଠାଉନ୍ ବେଲେ ବି ନାନୀ ପଠେଇଦେବେ। South Africa design. South Africa design ଦେଖୁନ୍ ଏଟା। ଆଉ ପ୍ରାଇସ୍ ସାଙ୍ଗେ ସେଟା ଆପଣଙ୍କୁ ପଠେଇଦେବେ। ଦେଖୁନ୍, ଏଟା ବି ବକ୍ସ ଡିଜାଇନ। ଏଟା ନର୍ତ୍ତକୀ ଡିଜାଇନ। ଆପଣମାନଙ୍କୁ ବହୁତ କମ ସମୟରେ କେନ୍ତି ଜହ ଭେରାଇଟି ଦେଖବେ, ସେଥିର ବ୍ୟବସ୍ଥା କରିଦଉଛନ୍ ଦାଦା, ଏଟା ଦେଖେଇଦେଲେ ଦେଖୁନ୍। ଆଉ ଦାଦାର ନାଁ ବି ଜାନିଥଉନ୍ ଆପଣମାନେ, ସୁରଜ ମେହେର, ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀରେ। ଶିବାନୀ ମେହେର ନାନୀ ଯେନ୍ ଦେଖୁଛନ୍ ଶାଢ଼ୀ ମାନେ ତାକର। ଇଟା ଏଣ୍ଡିଂ କରମା। ହଁ। ଆଉ ଗୁଟେ ଯୁଡ଼େ ଶାଢ଼ୀ ଦେଖମା, ଏଣ୍ଡିଂ କରମା। ଇଟା ବି ଗୁଟେ ଦେଖୁନ୍। ଆଉ ଗୁଟେ ଇଟା ନର୍ତ୍ତକୀ ଶାଢ଼ୀଟେ ଦେଖୁନ୍, କେତେ ଫିନିସିଂ କାମ ହେଇଛେ ଦେଖୁନ୍। କଫି କଲର ଉପରେ ଅଛେ, ଫିନିସିଂ କେନ୍ତା ଅଛେ ଦେଖୁନ୍, ମାଛ ଧଡ଼ିରେ ଅଛେ। ତ ଲାଷ୍ଟ ଆଜି ଆଜିର ଭିଡିଓର ଲାଷ୍ଟ ପିସ୍ ଇଟା ଦେଖୁନ୍। ଆଉ ଇଟା ନାଇଁ, ଇନୁ ପଶାପାଲିରେ ବଢ଼ିଆ ବଢ଼ିଆ ଡିଜାଇନ, ଛଅ ଧଡ଼ି, ଆଠ ଧଡ଼ି, ତୁମର ମିଲନ କାମ ହେଇକରି ବଢ଼ିଆ ବଢ଼ିଆଟା ଅଛେ, ବ୍ଲାଉଜ ପିସ୍ ଡିଜାଇନରେ ଅଛେ। ସବୁ ଅଛେ। ତାପରେ ବାପ୍ତା ପାଟ ତ ଆମର ସ୍ପେଶାଲ ହେ। ଆଜି ନାଇଁ ଦେଖେ, ବହୁତ ଭିଡିଓରେ ଦେଖେ, ଆଜି ଫେର ନୂଆ ଏତ୍କି ଆସିଛେ। ହଁ। ଏଟା ମାନେ ଘରକେ ଭିଜିଟ କଲେ ସବୁ ଦେଖେଇ ଦେବେ ନା? ସବୁ ତ ଦେଖେ ନାଇଁ ହୁଏ ବୋଲି ଆଜି ନାଇଁ ଦେଖେ। ଆଉ ବଢ଼ିଆ ବଢ଼ିଆ କ୍ୱାଲିଟିର ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ହଁ। ନେକ୍ସଟ ଭିଡିଓରେ ଚେଷ୍ଟା କରମୁ ବାପ୍ତା ଶାଢ଼ୀ ଫେର ଦେଖାବାର୍ ଲାଗି। ଆଉ ଫିର ବି ଯଦି ଯେନ୍ ମାନେ ଅପେକ୍ଷା ନାଇଁ କରି ପାରନ୍, ଇତାର ଗଲା ହପ୍ତା ଫଟୋ ମାଗିଦେବେ, ଦେଇଦେମା। ଫଟୋ ମାଗଲେ ବି ଦେଇଦେବେ, ଆଉ ଗଲା ହପ୍ତାର ଭିଡିଓ ବେଲେ ଦେଖିଦେଲେ ବି ସେତି ବାପ୍ତା ରେଟ୍ ସେମ୍ ଅଛେ, କିଛି କମ୍ ବେଶୀ ନାଇଁ। ରେଟ୍ ସେମ୍ ଅଛେ, ସେଟା ଗଲା ହପ୍ତାର ଭିଡିଓରେ ଦେଖିଦେବେ। ତ ଦେଖୁଥିଲା ଶିବାନୀ ମେହେର ନାନୀ ଘରନୁ ସବୁ ବଢ଼ିଆ ବଢ଼ିଆ କ୍ୱାଲିଟିର ସବୁ, ତାର ମାନେ ଏକ ସେ ଏକ ବଡ଼କର ଶାଢ଼ୀ ମାନେ। ତ ଆପଣଙ୍କୁ ଇ ଭିଡିଓ ମାନେ କେନ୍ତା ଲାଗଲା? ଆଉ ଇ ଶାଢ଼ୀ ଯାହା ଦେଖାଇଛେ, ଆପଣ ମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ଅନଲାଇନ୍ ଅଫଲାଇନ୍ ଘିନବାର ପ୍ରୋସେସ୍ ଭିଡିଓ ଷ୍ଟାର୍ଟିଂରେ ବତା ହେଇଛେ। ତ ଇ ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ସବସ୍କ୍ରାଇବ୍ କରୁନ୍। ଆଉ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ଆମର ପେଜ୍କେ ଫଲୋ କରୁନ୍। ତ ଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।